ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଏନ୍ତେ ସମସ୍ତେ ସୁସ୍ଥ ରହୁନ୍ ଆଉ ଖୁସ୍ ରହୁନ୍। ଛୋଟମାନଙ୍କୁ ବହୁତ ସାରା ପ୍ୟାର ଆଉ ତାର୍ ସାଙ୍ଗେ ସେମାନଙ୍କର ଲାଗି ବହୁତ ଗୁଡ୍ ୱିଶେସ୍। ଠିକ୍ ଅଛେ, ତ ଇଟା ହେଇଗଲା ସନ୍ଧ୍ୟା ଟାଇମ୍। ସନ୍ଧ୍ୟା ଟାଇମ୍ରେ ଆମେ ଆଜି ଗୁଟେ ବଢ଼ିଆ ଡିନର୍ ବନାମା। ଡିନର୍ ବେଲେ ସେଟା ହଉଛେ ମୋର୍ ଝିଅର ମାନେ ଡିମାଣ୍ଡ ଏ, ଯେନ୍ଟା କି ସେ 5-6 ଦିନ ହେଲା ମତେ କରି ଆସୁଥିଲା। ତ ମୁଇଁ ଭାବଲି କି ଆଜିକା ମୁଇଁ ତାର ଡିମାଣ୍ଡଟା ପୂରା କରିଦେସି। ସେ ଡିମାଣ୍ଡଟା କାଣା ଏ? ସେ ଡିମାଣ୍ଡଟା ହଉଛେ ପାଓ ଭାଜି। ଶୀତ ଦିନରେ ପାଓ ଭାଜି କରାହେସି ଆଉ ବଢ଼ିଆ ଲାଗ୍ସି ବି, କାଁ କରି ସେଥିରେ ମଟର ପଡ଼୍ସି, ଆଉ ବି ବହୁତ ସାରା ଭେଜିଟେବଲ୍ ପଡ଼୍ସି, ଯେନ୍ଟା କି ଶୀତ ଦିନେ ମିଲ୍ସି। କିନ୍ତୁ ଯେହେତୁ ଝିଅ ଡିମାଣ୍ଡ କରିଛେ, ତ ମୁଇଁ ନିଶ୍ଚୟ କରମି। ତ ଚାଲୁନ୍ ଦେଖମା, ମୁଇଁ କାଣା କାଣା ଦଉଛେ ସେଥି ଆଉ ପାଓ ଭାଜି ବନଉଛେ। ତ ଚାଲୁନ୍ ଦେଖମା ତାହେଲେ। ତ କଥା କାଣା ହେଲା, ମୋର୍ ପାଖେ ପାଓ ଭାଜି ମସାଲା ନାଇଁ ଥାଇ। ତ ତାର୍ ବାପାଙ୍କୁ କହିଲି, ମୁଇଁ କହିଲି, ଝିଅ କହୁଛେ ଆଉ ପାଓ ଭାଜି ଖାଏବା। ତ ସେ ତାର୍ ବାପା ଖୋଜି ଖୋଜି, କାଁ କରି ନା ଯେନ୍ ଟିକେ ଲକଡାଉନ୍ ହଉଛେ ନା, ତ ଦୁକାନ ଟିକେ ବନ୍ଦ ହେଇଯାଉଛେ ଜଲ୍ଦି, ତ ଫିର୍ ବି ମତେ ଆନିଦେଲେ। ଆଉ ସେଥି ମୁଇଁ ପାଓ ଭାଜି ବନେଇଛେ। ତ ବାପାଙ୍କର ବି ଡେଡିକେସନ୍ ଅଛେ। ତ ପ୍ଲିଜ୍ ଯଦି ଭଲ୍ ଲାଗ୍ବା ଭିଡ଼ିଓଟା, ନିଶ୍ଚୟ ଲାଇକ୍ କରବେ, ସେୟାର କରବେ ଆଉ କମେଣ୍ଟ କରବେ। ଆଉ ପାଓ ଭାଜି କେନ୍ତା ଲାଗଲା ସେଟା ବି ମତେ ନିଶ୍ଚୟ ଜଣାବେ। ଠିକ୍ ଅଛି, ତ ଚାଲୁନ୍ ତାହେଲେ ଆମେ ଏବେ ସିଧା ଯିମା କିଚେନ୍, ଆଉ କିଚେନ୍ରେ ଆମେ ଦେଖିଦେମା ଆମର୍ ପାଓ ଭାଜିର ପ୍ରୋସେସ୍ଟା। ପାଓ ଭାଜି ବି କେନ୍ତା ଲାଗଲା ନିଶ୍ଚୟ ଜଣାବେ, ଆଉ କରିକିରି ଖାଇବେ, ବହୁତ ଟେଷ୍ଟି ଲାଗ୍ସି। ମତେ ତ ଭଲ୍ ଲାଗ୍ସି, ତ ଆପଣମାନଙ୍କୁ ବି ନିଶ୍ଚୟ ଭଲ୍ ଲାଗୁଥିବା। ତ ଯଦି ବନାବାର୍କେ ଚାହେଁବେ ଏବେ, ତାହେଲେ ନିଶ୍ଚୟ ବନାବେ, ଖାଇବେ ଆଉ ମତେ କମେଣ୍ଟ କରିକି ଜଣାବେ କେନ୍ତା ଲାଗୁଛେ ପାଓ ଭାଜି। ଠିକ୍ ଅଛି, ତ ଚାଲୁନ୍ ଆଉ ଆଜି ଆମେ ଝିଅର ଡିମାଣ୍ଡକେ ପୂରା କର୍ମା, ପାଓ ଭାଜିଟା ବନେଇଦେମା। ତ ଚାଲୁନ୍ ପାଓ ଭାଜିର ପ୍ରୋସେସ୍ ଷ୍ଟାର୍ଟ କର୍ମା। ଆପଣ ଭାବୁଥିବେ କୁକର୍ କାଏଁ ଯେ ନିଆ ହେଇଛେ। ତ କୁକର୍ରେ ଆମେ ପହେଲା ଭେଜିଟେବଲ୍କେ ଟିକେ, ଯେତ୍କି ବି ପନିପରିବା ଟିକେ ନେଇଛେ ନା, ସେଟାକେ ଟିକେ ଆମେ ଆଗ ସିଝାମା। ତ ସେଥିର୍ଲାଗି ଟିକେ ତେଲ୍ ନେଲି, ତେଲ୍ରେ ଦେଲି ଟିକେ ବଟର୍, ଆଉ ଟିକେ ସେଟାକେ ଗରମ ହେଇଦେବାକେ ଦେମି। ତାପରେ ପକେଇଦେମି ଟିକେ ଜିରା, ଜିରାର ଟିକେ ଫୁଟନ୍ ଦେଇଦେମା, ବହୁତ ଭଲ୍ ଲାଗ୍ସି। ସେଟା ଟିକେ ଫୁଟିଗଲେ ତାପରେ ଏଥିରେ ଟିକେ ଲେସୁନ୍ ପକେଇ ଦଉଛେଁ। ଠିକ୍ ଅଛି, ଆଉ ଲେସୁନ୍ ଟିକେ ପକେଇ ସାରିଲା ପରେ ଏଥିରେ ଆମେ ତାପରେ ପକେଇଦେମା ଟମାଟର, ଦୁଇଟା ବଡ଼ ବଡ଼ ଟମାଟର କାଟିଛେଁ। ଏଟାକେ ଟିକେ ଫ୍ରାଏ କରିଦେମା। ତ ଏଟାକେ ଟିକେ ଫ୍ରାଏ କରିଦେମି। ତାପରେ ମୁଇଁ ଆଲୁ କାଟିକି ରଖିଛେଁ, ଗାଜର କାଟିକି ରଖିଛେଁ, ବିଟ୍ ଟିକେ ଖୁଜବାର୍କେ ଯାଇ ଗଲି, ଲେକିନ୍ ବିଟ୍ଟା ନାଇଁ ପାଇଲି। ତ ଦେଖୁନ୍, ଏଟାକେ ଗୁଟେ ବଡ଼ ସାଇଜ୍ର ଆଲୁ ଆଉ ଗୁଟେ ଛୋଟ ସାଇଜ୍ର, ମାନେ ଦୁଇଟା ଆଲୁକେ ପୁରା ଭଲ୍ କରି ତାକେ ସଫା କରି ଛିଲିକରି କାଟି ଦେଇଥିଲି, ଟିକେ ବଡ଼ ବଡ଼ ପିସ୍ କାଟି ଦେଇଛେଁ। ଆଉ ତାର୍ ସାଙ୍ଗେ ଗାଜର ବି ଦୁଇଟା, ସେଟାକେ ବି କାଟିକରି ମୁଇଁ ଦେଇ ଦେଇଛେଁ। ଯେତେ ବିଟ୍ ଦେଲେ ବହୁତ ବଢ଼ିଆ କଲର୍ ଆଏସି, ତ ବିଟ୍ ତ ନାଇଁ ମିଲଲା। ତ ତାପରେ ଦେଖୁନ୍, ଏଥିରେ ମୁଇଁ ପକେଇଦେଲି ନୁନ୍। ତାପରେ ଏଟାକେ ଟିକେ ମାନେ ଖାଲି ସିଝବାର୍କେ ଦେମା, ସେଥିର୍ ଲାଗି ଏଥିରେ ପକେଇ ଦଉଛେ ଟିକେ କାଶ୍ମୀରୀ ମିର୍ଚ, କାଶ୍ମୀରୀ ଲାଲ୍ ମିର୍ଚ ଯେନ୍ଟା, ଖାଲି କଲର୍ ଲାଗି, ଆଉ କିଛି ନାଇଁ। ତ ଏଥି ତ ରାଗ ବି ନାଇଁ ହୁଏ ନା, ତ ସେଥିର୍ ଲାଗି। ଆଉ ସେଥିରେ ମୁଇଁ ପାନି ପକେଇଦେମି। ପାନି ଦେଖୁନ୍, ମୁଇଁ ଯେତ୍କି ପକେଇଛେ ଆରାମସେ ବଏଲ୍ ହେଇଯିବା ସବଜି। ବେଶୀ ବି ପାନି ନାଇଁ ପକେଇଦେବେ, ବେଶୀ ପାନି ପକାଲେ ଫେର୍ ଟିକେ ଅସୁବିଧା ହେସି। ସେଟା ମୁଇଁ ପାନି ପକେଇଦେଲି, ଆଉ ଏଟାକେ ଏବେ ମୁଇଁ ଲିଡ୍ ଲଗେଇଦେମି। ଆଉ ଲିଡ୍ ଲଗେଇକିରି ହାଇ ଫ୍ଲେମ୍ରେ ଗୁଟେ ସିଟି ମାରମି, ଆଉ ତାପରେ ସିମ୍ କରିଦେଇକିରି 5 ମିନିଟ୍ ଖଣ୍ଡେ ତାକେ କୁକ୍ ହେଇଗଲେ ହେଇଯିବା। ଦେଖୁନ୍, ଏଟା ମୋର୍ ହେଇଗଲା ନା ଆଜିକା। ତ ତାକେ ମୁଇଁ ବାହାର କରିଦେମି ଏବେ। ଆର୍ ଏବେ ଆମେ କଢ଼େଇ ବସାମା। କଢ଼େଇରେ ମୁଇଁ ନେଇଗଲି ଟିକେ ତେଲ୍। ତ ଯେହେତୁ ପାଓ ଭାଜିରେ ବଟର୍ ଦିଆହେସି ନା, ତ ବେଶୀ ବେଶୀ ବି ବଟର୍ ମୁଇଁ ନାଇଁ ଦେବା। ତ ସେଥିର୍ଲାଗି ମୁଇଁ ସବୁଥି ଟିକେ ଟିକେ ତେଲ୍ ନେଉଛେଁ। ତ ଦେଖୁନ୍, ଏଥିରେ ପକେଇଦେଲି ମୁଇଁ ଟିକେ ତେଲ୍, ଆଉ ତେଲ୍ ଉପରେ ଦଉଛେଁ ବଟର୍। ଏଇଟା ଟିକେ ମେଲ୍ଟ ହେଇଯିବା। ତ ବଟର୍ କେ ନା ସବୁ ପୁଡ଼ାବେ ନାଇଁ, ସେଟା ପୁଡ଼ିଦେଲେ ପୁରା ବ୍ଲାକ୍ କଲର୍ ହେଇଯାଏସି, ତ ଭଲ୍ ବି ନାଇଁ ଲାଗେ ଆରୁ। ତାପରେ ମୁଇଁ ଏଇଟା ଦେଖୁନ୍, ଦୁଇଟା ପିଆଜ୍ କାଟିକି ରଖିଥିଲି ଛୋଟ ଛୋଟ ସାଇଜ୍ରେ, ଆଉ ଏଥିରେ ମୁଇଁ କ୍ୟାପ୍ସିକମ୍, ତାକେ ବି ତିନିଟା କ୍ୟାପ୍ସିକମ୍ ନେଇଗଲି, ଆରୁ ଦୁଇଟା, ସରି, ଗୁଟେ କଞ୍ଚା ମିର୍ଚା କାଟିଛେଁ। ଇ ମିର୍ଚା ଟିକେ ରାଗ ଅଛେ ତ, ସେଥିର୍ ଲାଗି ଗୁଟେ ନ କାଟିଛେଁ। ଆଉ ଏଟାକେ ଟିକେ ଭଲ୍ କରି ଫ୍ରାଏ କରିଦେମା। ଆରୁ ମାନେ ଫ୍ରାଏ ବେଲେ କାଣା, ତାର୍ ପାଣି ଅଂଶଟା ଟିକେ ଭଲ୍ କରି ମରିଯିବା ପିଆଜ ଆଉ କ୍ୟାପ୍ସିକମ୍ର। ତାର୍ପରେ ଆମେ ଏଥି ମସଲା ଦେମା। ତ ପାଓ ଭାଜି ମସଲାଟା ମୋର୍ ପାଖେ ନେଇ ଥାଇ, ସରି ଯାଇଥିଲା, ତ ତାର୍ ବାପା ଖୋଜିକିରି ଆନିଦେଲେ। କାଁ କରିକି ଏବେ ସାମାନ ପତର୍ ବି ବେଶୀ ମାନେ ନେଇ ରହବାର୍ ନା, ତ ସେଥିର୍ଲାଗି ଯିବାର ଆସାର୍ ବି ନେଇ ହେବା। ତ ଫିର୍ ବି ମିଲିଗଲା, ତ ସେଥିର୍ଲାଗି ବହୁତ ଖୁସି ଲାଗଲା। ନାଇଁ ତ ଫିର୍ କେନ୍ତା କେନ୍ତା କରି ଟିକେ କିଛି କିଛି କରି ବନାବାର୍ ପଡ଼ିଥିତା, ତ ସେଟା ଫିର୍ ଟାଇମ୍ ଲାଗିଥିତା। ତ ଇଟା ବହୁତ ଝଟପଟ ହେଇଗଲା। ତ ଦେଖୁନ୍, ତାର୍ ପାଣି ଅଂଶଟା ପୁରାପୁରି ଭାବେ ମରିଗଲାନ ଆଚିନ୍। ତ ଏଥି ଆମେ ଏବେ ଦେମା ଆମର ଯେତ୍କି ବି ମସଲା ଅଛେ। ମସଲା ବେଲେ ମସଲାରେ କାଣା କାଣା ନେଇଛେଁ ଦେଖୁନ୍, ଇଟା ହଉଛେ ଅଦା ଲେସୁନ୍ର ପେଷ୍ଟ। ତାକେ ଟିକେ ମାନେ ମଝିତେ ରଖିଦେଇଛେଁ। ଆଉ ଇଟା ହଉଛେ ପାଓ ଭାଜି ମସଲା, 2 ଚାମଚ ନେଇଛେଁ, ମିଡ଼ିୟମ୍ ଚାମଚରେ। ଆଉ ଇଟା 1 ଚାମଚ କାଶ୍ମୀରୀ ମିର୍ଚର ପାଉଡର। ଏଥି ତ ମାନେ କେତେ ଲୋକ୍ ନା ମୁଇଁ ଦେଖିଛେଁ ଫୁଡ୍ କଲର୍ ବି ମିଶାସନ୍, କିନ୍ତୁ ଯେହେତୁ ଫୁଡ୍ କଲର୍ ଦେହର୍ ଲାଗି ଭଲ୍ ନାଇଁ ସେ, ତ ସେଥିର୍ଲାଗି ନେଚୁରାଲ୍ ବି ରହବାର୍ କଥା। ବିଟରୁଟ୍ଟା ମୁଇଁ ଖୋଜିଲି, ନାଇଁ ପାଇଲି। ଏବେ ମୁଇଁ ସିମ୍ କରିଦଉଛେଁ ପୁରା ଫ୍ଲେମ୍କେ। ମାନେ ମିଷ୍ଟର ଯେନ୍ ଯାଇଥିଲେ ନା, ଖୋଜିଲେ କିଛିଟା ଦୁକାନରେ, ଯେତ୍କି ଦୁକାନ ଟିକେ ଖୋଲା ହେଇଥିଲା, ତ ବିଲକୁଲ ବି ନାଇଁ ପାଇଲେ। ବେଲେ ସେଥିର୍ଲାଗି ମୁଇଁ କାଶ୍ମୀରୀ ମିର୍ଚ ଦଉଛେଁ। ତ ଦେଖୁନ୍, ଏଥିରେ ମୁଇଁ ପକେଇଦେଲି ନୁନ୍। ବିଟରୁଟ୍ଟା ପକେଇଦେଲେ କାଣା କି ଯେନ୍ ସେ ସଲଗମଟା, ଆଉ କିଛି ବି କଲର୍ ଦରକାର ନାଇଁ ପଡ଼େ, ବଢ଼ିଆ କଲର୍ ଆସିଯାଏସି ପାଓ ଭାଜିର। ଆଉ ଏଇଟା ତ ଥଣ୍ଡା ଦିନ ବନାଲେ ଆମେ କେତେ ପ୍ରକାର ପନିପରିବା ଦେସୁଁ ନା, ଆଜ୍ ତ ନେଇନ, ଯେତ୍କି ବି ଅଛେ ସେତ୍କି ଥି କରିଛେଁ, ମୁଇଁ ବନଉଛେଁ। ତାପରେ ଦେଖୁନ୍, ଏଇଟା ପୁରା ସିଝି ଯାଇଛେ। ଆମର ଯେନ୍ଟା ମୁଇଁ ସିଝେଇଥିଲି, ଆଲୁ, ଟମାଟର, ଗାଜର ଯେନ୍ ଦେଇକି ଯେନ୍ ସିଝେଇଥିଲି, ସେଟା ମସ୍ତ ପୁରା ସିଝି ଯାଇଛେ। ଏଟାକେ ଏଥିରେ ମିକ୍ସ କରିଦେମା। ଆଉ ଦେଖୁନ୍ ଏଟା, ଆଉ ଏଟାକେ ଟିକେ ଏଥିରେ ଫୁଟବାର୍କେ ଦେମା। ଆଉ ଏଟାକେ ଟିକେ କିନ୍ତୁ କଣ୍ଟିନ୍ୟୁ ଟିକେ ଟିକେ ଚଲଉଥିବେ, ନାଇଁ ଚଲାଲେ ନା ମାନେ ଘାଣ୍ଟୁଥିବେ, ଯଦି ନାଇଁ ଘାଣ୍ଟବେ ବେଲେ ତଲ୍ ଆଡ଼ୁ ପୁଡ଼ି ବି ଯିବାର ଚାନ୍ସ ଥିସି। ଦେଖୁନ୍, ଆଉ ଏଇଟା କେତେ ବଢ଼ିଆ କଲର୍ ଆସିଛେ, ମାନେ ପୁରା ପାଓ ଭାଜିର କଲର୍। ଆଉ ଦେଖୁନ୍, ଏଇଟା ମୁଇଁ ଟିକେ ଆପଣଙ୍କୁ ଦେଖଉଛେ, ଏ ପୁରା ସିଝି ଯାଇଛେ, ଆଲୁ ବି ପୁରା ବିଲି ଯାଉଛେ। ତ ତାପରେ ତ ଆମେ ତ ମ୍ୟାସର୍ରେ ଫେର୍ ମ୍ୟାସ୍ କର୍ମା ନା ଏଇଟା। ଏ ଯେନ୍ ପାଓ ଭାଜି ଯେନ୍ ବନାସନ୍ ଯେନ୍ ନା, ଏନ୍ତା ଘାଣ୍ଟି ଘାଣ୍ଟି କରି ସେଥି ଫେର୍ କର୍ମା। ତ ଏଇଟା ଟିକେ ଭଲ୍ କରି ଫୁଟି ଯାଉ ଆଗେ। ତ ଏଇଟା ବହୁତ ଟେଷ୍ଟି ଲାଗ୍ସି। ଆଉ ମୋର୍ ଝିଅ ଏଇଟା କହୁଥିଲା 3-4 ଦିନ ହେଲା, ଯେନ୍ତା କି ମୁଇଁ ଆପଣଙ୍କୁ କହିଲି, ବେଶୀ ହେଲାନ ବୋଧେ। ତ ମୁଇଁ ଭାବଲି କି ଏତେ କହୁଛେ ବେଲେ ଚାଲୁନ୍ କରିଦେମା, ଛୁଆମାନେ ବି ଖୁସି ରହବାର୍ କଥା। କାଁ କରି ଛୁଆମାନେ ଖୁସି ରହିଲେ ମତେ ଭଲ୍ ଲାଗ୍ସି ବହୁତଟେ। ତ ସେ ମ୍ୟାସର୍ରେ ମ୍ୟାସ୍ କରିଦେମା। ଭଲ୍ କରି ଫୁଟିଯାଉ, ପାଣି ଟିକେ ଅଣ୍ଟିଯିବା। ତାରପରେ ଆଉ ଏଟା ମାନେ ଗରମ ଗରମ ଏଥିରେ ବଟର୍ ଦେଇକରି ଖାଇଲେ ଥଣ୍ଡା ଦିନରେ ବହୁତ ବଢ଼ିଆ ଲାଗ୍ସି। ଦେଖୁନ୍, ଆଉ ଏଟାକେ ମୁଇଁ ଆଜିଙ୍କା ଭଲ୍ କରି ମ୍ୟାସ୍ କରିଦେମି। ଏଇଟା ବହୁତ ଜଲ୍ଦି ମ୍ୟାସ୍ ହେଇଗଲା, କାଁ କରି ଆଲୁ ସିଝି ଯାଇଥିଲା ଆଗରୁ ନା, ସେଥିର୍ ଲାଗି। ତ ଆପଣମାନେ ବି ବନାବେ ଆଉ ନିଶ୍ଚୟ କମେଣ୍ଟ କରିକରି ମତେ ଜଣାବେ କେନ୍ତା ଲାଗଲା। ତ ଆପଣମାନଙ୍କର ସପୋର୍ଟ ମତେ ବହୁତ ଭଲ୍ ଲାଗୁଛେ। ତ ପ୍ଲିଜ୍ ଲାଇକ୍ କରବେ, ଲାଇକ୍ କରବାର ଭୁଲି ଯାଉଛନ୍। ତ ପ୍ଲିଜ୍ ଲାଇକ୍ଟେ କରିଦେବେ। ଲାଇକ୍ଟେ କଲେ କାଣା ହଉଛେ କି ମତେ ବହୁତ ସାହସ ହଉଛେ କି ମତେ ଏତ୍କି ମାନେ ଜଣ୍ ମାନେ ଟିକେ ଯାହା ବି ହଉ ତାଙ୍କର ଆଶୀର୍ବାଦ ମୋର୍ ଉପରେ ରହୁଛେ ବୋଲି, ଯେତ୍କି ବି ବଡ଼ ଅଛନ୍। ଆଉ ଯଦି କେହି ଛୋଟ ଲାଇକ୍ କରୁଛନ୍ ବୋଲେ ସେମାନଙ୍କୁ ବି ମାନେ ଲାଗୁଛେ କି ମୋର୍ ପ୍ରତି ତାଙ୍କର ସ୍ନେହଟା ବି ଅଛେ। ତ ପ୍ଲିଜ୍ ସମସ୍ତେ ମିଶିକି ଲାଇକ୍ କରବେ। ଆଉ ଯଦି କେହି ନୂଆ ଦେଖୁଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିନେବେ ଆଉ ସମସ୍ତେ ମିଶିକି ଲାଇକ୍, ସେୟାର, କମେଣ୍ଟ କରିବେ। ତ ଦେଖୁନ୍, ଆଜିଙ୍କା ଏଇଟା ତ ହେଇଗଲା, ପ୍ରାୟ ମାନେ ହେଇଗଲାନ। ଆଉ ଏଥିରେ ମୁଇଁ ଦେଇଦେଲି ଏବେ ଟିକେ କସ୍ତୁରୀ ମେଥି। କସ୍ତୁରୀ ମେଥିର ବାସ୍ନା ଯେତେବେଲେ ମାନେ ଦିଆହେସି ନା, ବହୁତ ବଢ଼ିଆ ଲାଗ୍ସି ପାଓ ଭାଜିରେ। ଆଉ ଟିକେ ପାଣି ଦରକାର ପଡ଼ୁଥିଲା ଏଇଟା, କାଁ କରିକି ଆଉ ଟିକେ ଫୁଟବା। ତ ଦେଖୁନ୍, ତ କିନ୍ତୁ ଗରମ ପାଣି ଦେବେ, ଥଣ୍ଡା ପାଣି ବିଲକୁଲ ବି ନାଇଁ ଦେବେ। ତ ଯେତେବେଲେ ସବୁ ଦିଆ ହେଇଗଲା, ଟିକେ କାଏଁ କରି କସ୍ତୁରୀ ମେଥି ଟିକେ ଦେମି, ମାନେ ଦେଲା ପରେ ଟିକେ ଫୁଟବା ନା, ତ ସେଥିରେ ମୁଇଁ ଦେଇଦେଲି ଦେଖୁନ୍। ଆଉ ଟିକେ ନା କଣ୍ଟିନ୍ୟୁ ଘାଣ୍ଟୁଥିବେ, ନାଇଁ ତ ଏଇଟା ତଲେ ଲାଗିଯିବା, ପୁଡ଼ିଯିବା। ଏବେ ଆମେ ପକେଇଦେମା ଫାଲେ ଲେମ୍ବୁ। ଏଇଟା ବି ଲେମ୍ବୁ କିନା ଚିପି ଦଉଛେଁ, ଆଉ ତାର ମଞ୍ଜିକେ ଗୋଟେ ଚାମଚରେ ବାହାର କରିଦେମି। ଏକ୍ଚୁଆଲି ମୋ ଲେମ୍ବୁ ଚିପବାଟା ନା ମୋ ଝିଅ ଖେଲୁଥିଲା, ଆଉ କେନ ରଖିଛ ବେଟା କରି କହେଲା ବେଲେ, ମାମା ମୁଁ ଢୁଣ୍ଡୁଛେଁ କହୁଛେ। ସେ କେନ ଖୋଜୁଛେ ଯେ କିଏ ଜାନେ। ସେ ସେନ୍ତି କିଚେନ୍ର ସାମାନ ନେଇ ନେଇକରି ଖେଲୁଥିସି। ତ ଝିଅ ଛୁଆ ଏ, ସେ ଖେଲବା ହିଁ। ତ କାଁ କର୍ମା, ଖେଲବାର୍କେ ବି ଦେଇଦେସି, ହଁ ଚାଲ ଖେଲୁଥାଉ ଛୁଆଟା ବି, ତାର୍ ବି ମନଟା ଟିକେ ଖୁସିରେ ଥାଉ ବୋଲି। ଏବେ ସ୍କୁଲ ଫୁଲ୍ ବନ୍ଦ ନା, ସେଥିର୍ଲାଗି। ତ ଦେଖୁନ୍, ଆମର୍ ପାଓ ଭାଜି ପୁରା ରେଡ଼ି ଆଛେଙ୍କା। ତ ତାକେ ମୁଇଁ ଉତରେଇ ଦେଲି, ଆଉ ମୁଇଁ ଏବେ, ମାନେ ଭାଜିଟା ରେଡ଼ି ହେଲା, ସରି। ଆଉ ଏବେ ଆମେ ପାଓ ରେଡ଼ି କର୍ମା। ପାଓ ରେଡ଼ି କର୍ମା, ଯେନ୍ତା ମାନେ ଷ୍ଟ୍ରିଟ୍ରେ ମାନେ ବିକା ହେସି ନା, ସେ ତାର୍ ମିତାନ୍। ଯେତେବେଲେ ଆମେ ପାଓ ଖାଇ ଯାଉ, ମାନେ ଯାଏସୁଁ, ବହୁତ ଭଲ୍ ଲାଗ୍ସି, ଏନ୍ତା ଯେତେବେଲେ କି କରାହେଇଥିସି। ତ ଦେଖୁନ୍, ଏଟା ମାନେ ଏନ୍ତା କରି କାଟିଦେମା ଏଟା। ମାନେ ମଝିରୁ ଦୁଇ ଦୁଇ ଫାଲ୍ କରି କାଟିଦେଲି। ଆଉ ଏଥିରେ ଟିକେ ନେଇଗଲି ବଟର୍। ମୋର୍ ପାଖେ ନା ଧନିଆ ପତର୍ ନେଇ ଥାଇ, କାଁ କରିକି ଧନିଆ ପତର୍ ଆନଲେ ନା ମୁଇଁ ଚଟନି ବାଟି ବାଟି ସାରି ଦେସି ଜଲ୍ଦି। ମତେ ଚଟନି ବହୁତ ଭଲ୍ ଲାଗ୍ସି ଧନିଆ ପତର୍ର। ତ ବଟର୍ ଉପରେ ଟିକେ ମାନେ ଯେନ୍ ଭାଜିର ମସଲା ନା, ତାକେ ଦେଇଦେଲି। ଆଉ ଦେଖୁନ୍, ଏଟାକେ ଏଥି, ଆଉ ଏଟାକେ ଟିକେ ରୋଷ୍ଟ କଲା ମତନ୍ କର୍ମା। ଆଉ ତାର୍ ଉପରେ ଆମେ ଆମର୍ ପାଓକେ ରଖିଦେମା। ତ ପୁରାପୁରି ସେ ଷ୍ଟ୍ରିଟ୍ ଷ୍ଟାଇଲ୍ରେ ଆମର୍ ପାଓଟା ସେକି ହେଇଯିବା। ଆଉ ଏନ୍ତା ସେକଲେ ନା ତାର୍ କ୍ରଞ୍ଚି ମାନେ ଟିକେ ବଢ଼ିଆ ଲାଗ୍ସି, ତାର୍ ଟେଷ୍ଟ ବି ଟିକେ ଲାଗ୍ସି, କାଁ କରିକି ପାଓ ଟିକେ ଟିକେ ହାଲକା ହାଲକା ଏଥିରେ ରୋଷ୍ଟ ହଉଥିସି। ତ ଆମର୍ ପାଓ ବି ବଢ଼ିଆ ରୋଷ୍ଟ ହେଇଯାଏସି ଆର୍ ବହୁତ ଟେଷ୍ଟି ଲାଗ୍ସି ଏଇଟା। ଦେଖୁନ୍, ଏଇଟା ହେଇଗଲା ଗୋଟେ ସାଇଡ଼୍ରେ, ତ ଆମେ ତାକେ ଏଇଟା କେନ୍ତା ସେକିଦେମା। ଯେନ୍ ସାଇଡ଼୍ରେ ଫୁଲିଥିସି ସେ ସାଇଡ଼୍ରେ ସେକବାର୍ କି ନାଇଁ ପଡ଼େ। ତାର୍ ତଲ୍ ସାଇଡ଼୍ଟା ଏନ୍ତେ କରିକିରି ଉଲ୍ଟେଇକିରି ସେକିଦେମା ଟିକେ। ଆଉ ଏଇଟାକେ ଟିକେ ଭଲ୍ କରି ରୋଷ୍ଟ କରିଦେମା, ତଲଟା ବଢ଼ିଆ ଲାଗ୍ସି ଟିକେ ଏନ୍ତା ଦବେଇ ଦବେଇ। ତ ପାଓ ବି ବହୁତ ମାନେ ପୁରା ଫ୍ରେଶ୍ ଥିଲା। ତ ସେଟା ବି ବଢ଼ିଆ, ମାନେ ବହୁତ ଟେଷ୍ଟି ଲାଗ୍ଲା, ମାନେ ଟିକେ ବି ଖଟା ନାଇଁ ଲାଗୁଥାଏ। ତ ପାଓ ବି ଟିକେ ଦେଖିକରି ନେବେ, ଠିକ୍ ଅଛି। ତ ଦେଖୁନ୍, ଏଇଟା ଆମର୍ ପୁରାପୁରି ରେଡ଼ି ଆଜିଙ୍କା। ଏଟାକେ ବାହାର କରିଦେମା। ଆଉ ଏଟାକେ ଆମେ ପୁରାପୁରି ଆଜିଙ୍କା ପ୍ଲେଟିଂ କର୍ମା। ତ ଦେଖୁନ୍, ଏଇଟା ମୁଇଁ ବାଢ଼ି ସାରିଛେଁ। ଆଉ ଯେହେତୁ ଏଇଟା ମୋର୍ ଝିଅ ଡିମାଣ୍ଡ ଏ, ତ ମୋର୍ ଝିଅକେ ଫାଷ୍ଟ ପ୍ଲେଟ୍ରେ ଦେଇଛେଁ। ସେ ଦେଖିକିରି କହୁଥିଲା, "ୱାଓ ମମ୍ମି, thank you" ବୋଲିକିରି କହୁଥିଲା ସେ। ତ ସେ ବହୁତ ଖୁସି ହେଇଗଲା। ଆଉ ଖୁସିରେ ବି ସେ ମାନେ ତାର୍ ଖାଇବା ଷ୍ଟାର୍ଟ କରିଦେଲା। ତ ସେ କାଣା କହେଲା ଶୁନୁନ୍। Wow, Mama, so tasty. Thank you. ତ ସେ ଏନ୍ତେ ହିଁ କହୁଥିଲା, ତ ବହୁତ ଭଲ୍ ଲାଗ୍ସି ନା ଛୁଆମାନେ ଟିକେ ଖୁସି ହେଲେ। ତ ଚାଲୁନ୍, ସେ ତାର୍ ତ ଏନ୍ଜୟ କଲା, ଆମେ ବି ଆମର୍ ଡିନର୍ କରିଦେସୁଁ। ଆଉ ଏନ୍ତା ଟିକେ ଲେମ୍ବୁ ଟିକେ ଉପରୁ ଦେଲେ ନା ତାର୍ ଟେଷ୍ଟ ବହୁତ ବଢ଼ିଆ ଆଏସି। ଠିକ୍ ଅଛି, ତ ଦେଖୁନ୍ କେନ୍ତା ଲାଗଲା ନିଶ୍ଚୟ କମେଣ୍ଟ କରିକିରି ଜଣାବେ, ଆଉ ବହୁତ ସାରା ସ୍ନେହ ଦେବେ ଆଉ ଆଶୀର୍ବାଦ ବି ଦେବେ, ଆଉ ଆପଣଙ୍କର ସହଯୋଗ ସବୁବେଲେ ମତେ ଏନ୍ତା ଦଉଥାନ୍। ତ ମୁଇଁ ରହେଲି, ଫିର୍ ଭେଟ୍ ହେମି ଗୁଟେ ନୂଆ ବ୍ଲଗ୍ରେ, ଫିର୍ ଗୁଟେ ନୂଆ ରେସିପି ନେଇକରି, ଗୁଟେ ନୂଆ କଥାବାର୍ତ୍ତା ଟିକେ ନେଇକରି। ତ ବାଏ ବାଏ।